ହଁ ଦର୍ଶକ ବନ୍ଧୁ, ଆମର୍ ଧରାପୃଷ୍ଠ ହଉ କି ମାନବ ଜାତି ହଉ କି ପରିବେଶ ହଉ, ଧୀରେ ଧୀରେ ପରିବର୍ତ୍ତନ ହେବାରେ ଲାଗିଛେ। ସେଥିର୍ ଭିତରେ ମଣିଷମାନେ ପରିବର୍ତ୍ତନ ହଉଛନ୍, ଯୁଗ ପରିବର୍ତ୍ତନ ହଉଛେ, ସବୁ କିଛି ଘର ଦ୍ୱାର ସବୁ କିଛି ପରିବର୍ତ୍ତନ ହଉଛେ। ଭଗବାନ ମାନଙ୍କର ବି ଯେନ୍ତା ଯୁଗେ ସେନ୍ତା ଅବତାର, ଯେନ୍ତା ଯୁଗକେ ସେନ୍ତା ଯୋଗ। ଯୁଗ ଯେନ୍ତା, ଲୋକ୍ ସେନ୍ତା, ଯେନ୍ତା ନେତା, ସେନ୍ତା ଜନତା। ଜୁହାର ଆଜ୍ଞା ମାନେ, ଆର୍ ଆପଣମାନେ, ମୁଇଁ ସମ୍ବଲପୁରୀ ଢାଞ୍ଚାରେ ଗୁଟେ ଛୋଟ କବିତାଟେ ଶୁଣାମି। ଆଉ କେନେ ଯଦି ଟିକେ ରଚେ ଭୁଲ ଭାଲ ବି ହେଇଯିବା, ଭାଇ ଭାବି କରି ମାଫ କରିଦେବେ। କବିତାର ନାଁ ହଉଛେ, ଇ ଯୁଗର ରାମ ରାବଣକେ ଜାନି ନାଇଁ ପାର। ଇ ଯୁଗର ରାମ ରାବଣକେ ଜାନି ନାଇଁ ପାର। ଆଗକେ ଶୁନୁ, ଠିକ୍ ଅଛେ। ଇ ଯୁଗର ରାମ ରାବଣକେ ଜାନି ପାର ନାଇଁ, ରାବଣକେ ରାମ ଲେଖେ ଦେଉଛେ ବାବୁ ଭେଷ ବଦଲାଇ। ରାବଣ ବି ରାମ ଲେଖେ ଦେଉଛେ ବାବୁ ଭେଷ ବଦଲାଇ। ସତ୍ ସତିକା କଥା କହି ମନକେ ନେବେ କିଣି, ଛାନ୍ଦି ଫାନ୍ଦି କରି ପକାଇ ଦେବେ, ପିଠିତି ଦେବେ ହାଣି। ପର୍ଛା ରାମ ବନବୁ ବାବୁ, ଖାଇବୁ ତୁଇ ହଣା, ଜାନି ଜାନି ବି ଶୁନି ଶୁନି ବି ସଭେ ହଉଛନ୍ କଣା। 85% ରାବଣ ଅଛନ୍, 15% ରାମ, ହାଇ 15 ରାବଣ ବାବୁ, ବାକି ସବୁ ରାମ। ରାବଣ ରାଜେ ଭାଇରେ ବିଭୀଷଣ ଦେଖେଇ ହେବୁ, ଲାତ୍ ଘୁଷା ଖାଇ ବାବୁ ରାଏଜୁ ବିଦା ହେବୁ। ସେ ଯୁଗର ରାବଣ ବାବୁ ଥିଲା ମୂଳ 10, କଲିଯୁଗିଆ ରାବଣ ମାନଙ୍କର ମୂଳ ତ 25। ବ୍ଲକ, ସରପଞ୍ଚ, କୋର୍ଟ କଚେରୀ କାକେ କରବୁ ଆଶା, ଯାହିଁ ଯିବୁ ଭଲ୍ ଜାଗାଥି ମିଲବା ଉଲ୍ଟା ଦଶା। 10 ମୁଡ଼ିଆ ରାବଣ ହଉ କି 25 ମୁଡ଼ିଆ ରାବଣ, ଦିନେ ନା ଦିନେ ରାମ ହାତେ ନିଶ୍ଚିତ ଅଛେ ମରଣ। କଥା ଯେନ୍ତା କାମ ସେନ୍ତା, ସେଟା ଜାନବ ରାମ। କଥା ବଡ଼ ବଡ଼ କାମ ଲଡ଼ବଡ଼, ରାବଣ ସେଟା ଜାନ। ମୁହେଁ ରାମ ରାମ ପେଟେ ପାପ, ସେଟା ଜାନବା କିଏ? କଲି ଯୁଗର ମୂଷା ଡେରେ ହାତୀ ଗଲି ଯାଏ। ପାଞ୍ଚ ଲୋକେ ସଭା ଭିତରେ ଯେନ୍ତା କଥା କହେବ, ସେନ୍ତା କାମ କଲେ ବାବୁ ରାମତି ଗଣା ହେବ। କଥା ଯେନ୍ତା କାମ ସେନ୍ତା, ସେଟା ଜାନବ ରାମ। କଥା ବଡ଼ ବଡ଼ କାମ ଲଡ଼ବଡ଼, ରାବଣ ସେଟା ଜାନ, ରାବଣ ସେଟା ଜାନ। ନମସ୍କାର ଶ୍ରୋତା ବନ୍ଧୁ, କେନ ଭୁଲ ଭାଲ ଥିଲେ କ୍ଷମା କରବେ। ଧନ୍ୟବାଦ।